ସମ୍ବଲପୁରୀ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ଇ ୟୁଟ୍ୟୁବ୍ ଚ୍ୟାନେଲ୍ରେ ଟେକ୍ ରିଲେଟିଭ୍ ଭିଡ଼ିଓ ପାଇପାରିବେ। ଭିଡ଼ିଓଟା ମୂଲରୁ ଲାଷ୍ଟ ଯାକର ଦେଖିବେ। ଡାଟାଟା ପହିଲା ଅନ୍ କରିଦେବେ। ଡାଟା ଅନ୍ କରିଦେଇ ସାରିଲା ବେଲେ ପ୍ଲେ ଷ୍ଟୋର୍କେ ଓପନ୍ କରିବେ। ପ୍ଲେ ଷ୍ଟୋର୍ ଓପନ୍ ହେଇଗଲା ବେଲେ ପ୍ଲେ ଷ୍ଟୋର୍ ସର୍ଚ୍ଚ ବକ୍ସରେ ଫେସବୁକ୍ ସର୍ଚ୍ଚ କରିଦେବେ। ଫେସବୁକ୍ ସର୍ଚ୍ଚ କରିଦେବେ। ଫେସବୁକ୍ ସର୍ଚ୍ଚ କଲା ପରେ ଦେଖ, ଫେସବୁକ୍ ଯଦି ଅପଡ଼େଟ୍ ଦେଖୁଥିବେ ବୋଲେ ଅପଡ଼େଟ୍ କରିଦେବେ। ତ ଅପଡ଼େଟ୍ ମୋରଟା ହେଇକି ଅଛେ, ଆପଣମାନଙ୍କର ଯଦି ଅପଡ଼େଟ୍ ଦେଖୁଥିବେ ଅପଡ଼େଟ୍ କରିଦେବେ। ତାପରେ ଓପନ୍ କରିବେ। ଓପନ୍ କରିଦେଇ ସାରିଲା ପରେ ତାପରେ ଦେଖ, ଉପରେ ଥ୍ରୀ ଲାଇନ୍ ଦେଖ, ଦେଖୁନ୍, ଥ୍ରୀ ଲାଇନ୍କେ କ୍ଲିକ୍ କରିବେ। ଥ୍ରୀ ଲାଇନ୍କେ କ୍ଲିକ୍ କଲା ପରେ ତଲକେ ଦେଖିବେ, ପୁରା ସେଟିଂ ଆଣ୍ଡ ପ୍ରାଇଭେସି ବୋଲି ଗୋଟେ ଅପସନ୍ ଅଛେ, ତାହାକେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରିଲା ପରେ ତାପରେ ଆଉ ଗୋଟେ ସେଟିଂ ଅପସନ୍ ଆସୁଛେ, ଦେଖ, ସେଟିଂକେ କ୍ଲିକ୍ କରିବେ। ସେଟିଂକେ କ୍ଲିକ୍ କରି ସାରିଲା ପରେ ପର୍ସନାଲ୍ ଡିଟେଲ୍ସ ବୋଲି ଗୋଟେ ଅପସନ୍ ଅଛେ, ଦେଖୁନ୍, ଏଟାକେ କ୍ଲିକ୍ କରିବେ। ଉପରେ ବାହାରୁଛେ, ଦେଖୁନ୍, କ୍ଲିକ୍ କରିବେ। କ୍ଲିକ୍ କରି ସାରିଲା ପରେ ପ୍ରୋଫାଇଲ୍ ଆଉ ତମର ଫେସବୁକ୍ର ନାଁ ଏଠାନେ ବାହାରୁଛେ, ଦେଖ, ତାହାକେ ନ କ୍ଲିକ୍ କରିବେ। କ୍ଲିକ୍ କରି ସାରିଲା ପରେ ଆଉ ଥରେ ତାହାକେ କ୍ଲିକ୍ କରିବେ। ଆଉ ଥରେ କ୍ଲିକ୍ କରି ସାରିଲା ପରେ ଦେଖ, ଏଠାନେ ୟୁଜର ନେମ୍ 2 ନମ୍ବର ଅଛେ, ୟୁଜର ନେମ୍କେ କ୍ଲିକ୍ କରିଦେବେ। ଆଉ ଆପଣମାନେ ଏଠାନେ ୟୁଜର ନେମ୍ ଲେଖିପାରିବେ, ଯେନ୍ଟା ବି ଭାବୁଛନ୍ ସେ ୟୁଜର ନେମ୍ ତାମାନେ ଏଠାନେ ଲେଖିବେ। ଆଉ ଯଦି ଅଲରେଡ଼ି କିଏ ଯଦି ସେ ୟୁଜର ନେମ୍ ବନେଇଥିବା ବୋଲେ ସେ ୟୁଜର ନେମ୍ ତାମାନେ ବନେଇ ନା ପାରନ୍ ଆମେ। ଅଲଗା କେନ୍ ତାମାନେ ଲାଷ୍ଟରେ 1 2 3 4 ଲାଗିପାରେ। ଲେଖି ସାରିଲା ପରେ ଦେଖ, ମୁଇଁ ତ ୟୁଜର ନେମ୍ ବନେଇଛେଁ, ତଲେ ଡନ୍ କରିଦେବେ ହେଲା। ଡନ୍ କରିଦେଲେ ତାମାନେ ସେଭ୍ ହେଇକି ରହେଲା ୟୁଜର ନେମ୍ଟା। ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରିବେ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ହେନ୍ତା ଟେକ୍ ଭିଡ଼ିଓ ନେକ୍ସଟ ଟାଇମ୍ ଫେରି ନେଇକିରି ମୁଇଁ ଆସ୍ମି। ରହୁଛେଁ, ନମସ୍କାର।